ଜୁହାର, ନମସ୍ତେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି ଥିବେ। ସକାଲୁ ଆଜି ମୁଇଁ କିନି 6:30 ବଜେରୁ ଗାଧି ବୁଡ଼ି ପକାଲି ନା। ଇଟା କାଣା ଘୁମେଲ୍ ବାହାରି ଯାଇଛେ ମତେ ଦେଖିକରି, ମତେ କେତେ ଗୁଲଗୁଲା ଲାଗୁଛେ। କେବେ ବି ଘୁମେଲ୍ ନାଇଁ ବାହାରେ, ଲେକିନ୍ ଇ ବର୍ଷ କିନି ରୁଦରୁଦି ଲାଗିକିନି ଘୁମେଲ୍ ବାହାରି ଏଖା ଯାଉଛେ। ବାଏଲ୍ ମୋର୍ ଯେତେ ଝଡ଼ି ଗଲା ନା କିନି, ଦେଖିକରି କେତେନି କେତେ ଗୁଲଗୁଲା ଲାଗୁଛେ ମତେ। କାଣା କହେମି, ପୁରା ଛୁଟି ବାଢ଼ୁନ୍ ବାଗି ହେଇଗଲା ନା, ମୋର୍ ଏତେ ଲମ୍ବା ବାଏଲ୍ ଥିଲା। ତ କାନ୍ଦି କରି କିଛି ଲାଭ୍ ନାଇଁ ନା, ଝଡ଼ି ତ ସାରଲା ନା ଆରୁ ଚନ୍ଦା ହେଇଯିମି ବାଗି ଲାଗୁଛେ। ତ ଗହତ୍ ତ ଯେନ୍ତା ଦଉଛେ, ରୁଦରୁଦି ଲାଗିକିନି କାଣା ଟିକେ ମାଖବ ବେଲେ ନିଥରି ଏଖା ଯାଉଛେ, ଭଲ୍ ତ ଲାଗବାର୍ ନାଇଁ। ହେଥିର୍ ଲାଗି ମୁଇଁ କାଣା କନି, ସିନ୍ଦୁର ଟିକେ, ଲିପଷ୍ଟିକ୍ ଟିକେ ଲଗେଇଦେନି, ବାକି କାମ୍ ତ ଫିଲ୍ଟର କରି ଏଖା ଦେବା। ତ ହେଥିର୍ ଲାଗି କିନି ମୁଇଁ ବସ୍ କ୍ରିମ୍ ପାଉଡର୍ କିଛି ବି ନାଇଁ ଲଗାନି, ମତେ ଭଲ୍ ବି ନାଇଁ ଲାଗଲା। ଆରୁ ଗହଦୁଛେ ତ ସକାଲୁ ସକାଲୁ 6:30 ବଜାରୁ ବି ଏତ୍କି ଗରମ୍ କିନି କାଣା କହେମା। ଆର୍ ଜାନିଛନ୍, ଆମ ଘରକେ ତ ଗେଷ୍ଟ ଆଇସଛନ୍, ମାନେ କାଲି ସନ୍ଧ୍ୟାରେ ଲୋକଟେ ଆସଲେ। ଦେଖୁଛ, ମତେ ବାଏଲ୍ ପୁରା କେନ୍ତା ଲିଟି ଚେରେ ବାଗି ହେଇଗଲାନ, ମୂଷା ଲେଞ୍ଜ ବାଗି ହେଇଗଲାନ, ଏନ୍ତା ଲାଗୁଛେ ମତେ, କାନ୍ଦି ବି ଲାଗୁଛେ, କାଁ କରମି କହ ଫେର୍। ତ ଜଣେ ମତେ କମେଣ୍ଟ କରିଥିଲେ, ଲେକିନ୍ ମୁଇଁ କିନି ଲଗେଇ ସାରିଛେଁ ଡଭ୍‌ର ସେମ୍ପୁ, ମତେ କିଛି ଭଲ୍ କାମ୍ ନାଇଁ ଦେଲା। ମକେ କିନି ଯେନ୍ ସୁପ୍ରିୟା ସେମ୍ପୁ ନାଇଁ କେଁ, ବହୁତ ଭଲ୍ କାମ୍ ଦଉଥିଲା, ଲେକିନ୍ ସେ ସେମ୍ପୁ କିନି ଏବେ ନାଇଁ ଆସବାର୍ ନା ଆମର୍ ଇନ। ତ ହେଥିର୍ ଲାଗି କିନି ଆରୁ ବାକି କେନ୍ଟା ବି ମତେ ଭଲ୍ କାମ୍ ନାଇଁ ଦିଏ। ତ ଇନ କିନି କାଠ୍ ମାନେ ସବୁକେ ଖସରେଇ ଦେନି, ସବୁ ଛାର୍‌କେ ରାପି ଦେସି। ଚୁଇଲ୍ କିନି ପୁରା ଫାଟି ଗଲା ନା, ଫେର୍ ବି ଚୁଇଲ୍‌ରେ ରାନ୍ଧବାକେ ପଡୁଛେ। ଚୁଇଲ୍ ଗୁଟେ ଆନିଥିଲି, ଲେକିନ୍ ସେ ଚୁଇଲ୍ ବି କିନି ଜୁଏଟା ଭିତରେ ନାଇଁ ବାଜଲା, ମାନେ ଘୁମରି କରି ନାଇଁ ବାଜଲା କିନି, ହେଥିର୍ ଲାଗି ସେ ଚୁଇଲ୍‌କେ ଇ କରିଦେନି। ତ ଇନ ଏବେକା ଚାହା ନାସ୍ତା ଟିକେ ବନାମି। ତ ଭାବୁଥିଲି କାଣା ଟିକେ ଛଣାଛୁଣି ଏନ୍ତା କରମି ବୋଲିକରି, ଫେର୍ ଭାବଲି ଯେ କିନି ବହୁତ ଲେଟ୍ ହେଇଯିବା ଯଦି ଛଣାଛୁଣି କରମି ବେଲେ ବୋଲି। କାରଣ ଇମନେ କିନି ଏବେ ମୁଇଁ ଯିମି ନା, ଯିମି ନା ବୋଲୁଛନ୍ କିନି, ହେଥିର୍ ଲାଗି ମୁଇଁ ତ କହୁଛେଁ ଯେ ନାଇଁ ଯ ବୋଲିକରି, ଲେକିନ୍ ମାନବାର୍ ନାଇଁ ଯେ ନାଇଁ, ମୁଇଁ ଏବେ ହିଁ ଯିମି, ମୋର୍ ଭାଇର୍ ଦେହ ଖରାପ୍ ଅଛେ ବୋଲିକରି। ତ ଯାହା ବି ଜାନବାର୍ ଥିଲା କିନି ସେମାନକେ ସବୁ ଶିଖେଇଦେଲି। ଫୋନ୍ ନମ୍ବର୍ ବି ଦେଇଦେମି ଯେ ଗଲା ବେଲକେ ଦେମି ବୋଲ ତ ଫୋନ୍ ନମ୍ବର୍ ନାଇଁ ଦେବାର୍ ତାଲି, ଗଲା ବେଲକେ ଫୋନ୍ ନମ୍ବର୍ ଦେଇଦେମି। ସୁଜି ଟିକେ ଭାବନି, ସୁଜି ଟିକେ ଘାଣ୍ଟି ଦେସି ଯେଗା ଏନ୍ତା ହେଇଯିବା ବେଲେ ସକାଲୁ କାଣା ଟିକେ ଖାଇ ପକାବେ ବୋଲିକରି। କାରଣ ସେମାନେ କିନି ଛନା ଛୁନି ବି ମୁଇଁ ହେତେ ନାଇଁ ଖାଏଁ ଦିଦି, ଆର୍ ନୁନିଆ ଜିନିଷ୍ ବି ନାଇଁ ଖାଏଁ ବୋଲିକରି କହୁଥିଲେ। ତ ମୁଇଁ ଭାବଲି ଚାଲ ଖିରି ଟିକେ ହେଲେ ବନେଇ ପକାସି ବୋଲି। ତ ଦେଖିନି ଯେ କିନି କାଜୁ କିସମିସ୍ ବି ନାଇଁ ଥିଲା କି ସେ ନଡ଼ିଆ ବି ନାଇଁ ଥିଲା, ସବୁ ସରି ଯାଇଥିଲା ବୋଲ ତ ମୁଇଁ ଅନୁମାନ ନାଇଁ କରିଥିନି, ବସ୍ ଖାଲି ସୁଜି ଟିକେ ଥିଲା। ତ ଭାବୁଥିନି କାଣା ଟିକେ ବନାମି ବୋଲି, ଫେର୍ ଭାବଲି ନାଇଁ ନା ଥାଉ, ଇଟା ହେଲେ ଇଟା ଘାଣ୍ଟି ଦେସି ନା ବୋଲିକରି ଭାବଲି। ଆରୁ ଇଟାକେ ଘାଣ୍ଟି ଦେନି ବୋଲ ତ, ଆରୁ ବସ୍ ଏତ୍କି ଟିକେ ଆଜିର ନାସ୍ତା ବନେଇଥିଲି, ଆରୁ ବିସ୍କୁଟ୍ ଏନ୍ତା କରି କୁରା କରି ଖାଇଦେମା ନା ବେନି। ତ ସରଲା ଇନ ବନାବାରଟା, ତାପରେ କିନି ଦେଇଦେସି ମୁଇଁ ଜଲ୍ଦି ଜଲ୍ଦି, ଗରମ ଗରମ ଖାଇଲେ ହିଁ ଭଲ୍ ଲାଗ୍ସି, ଥଣ୍ଡା ହେଲେ ଭଲ୍ ନାଇଁ ଲାଗେ। ତ ଇନ ଅଂଶିକାକେ ଦେଇଦେନି। କେତେ ମାନେ ଅଂଶିକା ସାଙ୍ଗେ କିନି ଖୁବ୍ ଜଲ୍ଦି ମିଶିଗଲା, ଆର୍ ଅଂଶିକା ବି କେତେ ଜଲ୍ଦି ମିଶିଗଲା। ମୁଇଁ କିନି ଭାବି ନାଇଁ ଥାଇ ଯେ ଏତେ ଜଲ୍ଦି ମିଶିଯିବା ବୋଲିକରି। ପୁରା ଦୁଇ ଜଣ କିନି ପୁରା ବହୁତ ଭଲ୍, ପୁରା ଆମର୍ ଝୁନୁ ସାଙ୍ଗେ ବି ହେତେ ଭଲ୍ ନାଇଁ ମିଶବାର୍ ଆମର୍ ଅଂଶିକା, ଜାନିଛ, ଯେତେ ଭଲ୍ ମିଶି ଯାଇଛେ ଯେ। ତ ମା ପଚରୁଥିଲେ କେନରେ ତମେ କାଣା ଏନ୍ତା ପଚରୁଥିଲେ, ତାପରେ କହିଦେଲେ ବୋଲ ତ ଏନ୍ତା ଆମର୍ ଇ ଗାଁ ସେ ଗାଁରେ ବୋଲିକରି। ତ ମୁଇଁ କହୁଛେଁ ଯେ ସକାଲକେ ଯିବ, ଏବେକା ନାଇଁ ଯ ବୋଲିକରି। ମୁଇଁ ବି ଚାହା ନାଇଁ ପିଏଁ, ଫେର୍ ବି ଚାହା ଟିକେ ପିଇ ଦଉଛେଁ, ଦାଁତ ଦରଦ୍ ହେସି କିନି, ହେଥିର୍ ଲାଗି ମୁଇଁ ବି ଚାହା ଚୁହି ନାଇଁ ପିଏଁ, ମତେ ଭଲ୍ ନାଇଁ ଲାଗବାର୍ ଏବେ। ଫ୍ରେଣ୍ଡସ୍, ତ ଆମ ଘରକେ ଯାଇଛନ୍ ତ ଲୋକ୍ ଆଇସଛନ୍, ମାନେ ତ ଆମ ଘରକେ ଆଇସଛନ୍। ତ ଏକ୍ଚୁଆଲି କିନି ବହୁତ ଦୂରରୁ, ବହୁତ ମାନେ ବଲାଙ୍ଗୀର ପାଖୁ କିନି ଦେଖ ଏକଲା ଏକଲା ଏଖା ପଲେଇ ଆସଲେ ଆମର୍ ଘରକେ। ତ କାଲି ବେଲବୁଡ଼ିଆ ବୋଲ ତ ମତେ ସେଟା ବି କଣ୍ଟାକ୍ଟ ନାଇଁ ଥାଇ, ଆର୍ ମେସେଜ୍ କଲେ, ଆରୁ YT ଷ୍ଟୁଡ଼ିଓରେ ମେସେଜ୍ କରିଥିଲେ, ମାନେ ୟୁଟ୍ୟୁବରେ କମେଣ୍ଟ କରିଥିଲେ ଯେ କିନି ମୁଇଁ ଯାଉଛେଁ ବୋଲି। ମତେ ବିଶ୍ୱାସ ନାଇଁ ଲାଗୁଥିଲା। ତାପରେ କିନି ମାନେ ପଲେଇ ଆସଲେ। ତ ତାଙ୍କର୍ ବି କିନି ଗୁଟେ ଚ୍ୟାନେଲ୍ଟେ ଅଛେ, ଆର୍ ତାଙ୍କର୍ କିନି ମାନେ ଫ୍ୟାମିଲି କିନି ଟିକେ ଏନ୍ତା ହେଲ୍ଥ ବହୁତ ସବକର୍ ହି ବହୁତ ଖରାପ ଟିକେ ବୋଲ ତ। ତ ମାନେ ଦେଖ, ଜାଣା ବି କାମ୍ କରବ ଗୁଟେ ଅଲଗା କଥା, ଆର୍ ୟୁଟ୍ୟୁବରେ ଗୁଟେ କାମ୍ କରବ ଗୁଟେ ଅଲଗା କଥା କିନି କହ। ତ ଯାହା ବି ଟିକେ ଦେଖେଇ କରି, ଯାହା ବି ଟିକେ ଭିଡ଼ିଓ ବନେଇ କରିକି, ଯାହା ବି ଟିକେ, ମାନେ ବହୁତ କିଛି କାମ୍ କଲା ବାଗି ଏନ୍ତା ନାଇଁ ସେ। ତ ୟୁଟ୍ୟୁବରେ କିନି ସେମାନେ ବି ମୁଇଁ ଚ୍ୟାନେଲ୍ଟେ ଖୁଲମି ବୋଲିଥିଲେ, ତ ତାଙ୍କର୍ ଚ୍ୟାନେଲ୍କେ ବି କିନି ଟିକେ ସପୋର୍ଟ କରବେ। ଆରୁ ତାଙ୍କର୍ ଚ୍ୟାନେଲ୍ର ନାଁ କାଣା ଥିଲା? ଚିକି ତପନ ଲାଇଫଷ୍ଟାଇଲ୍। ଚିକି ତପନ ଲାଇଫଷ୍ଟାଇଲ୍। ତ ସେନକେ ଯାଇକରି ଟିକେ ସପୋର୍ଟ କରବେ। ଆରୁ ଦେଖିବେ ବୋଲ ତ ପହଲା ତ ସବସ୍କ୍ରାଇବ୍ ହିଁ କରିଦେବେ ସେ ସମସ୍ତେ। ଆରୁ ପହଲା ପହଲା ଟିକେ ସବସ୍କ୍ରାଇବର୍ର ଦରକାର ଥିସି, କେନ୍ଥିର୍ ଲାଗି ଦେଖ, 1000ଟା ସବସ୍କ୍ରାଇବର୍ କିନି ପହଲା ନିହାତି ଜରୁରୀ ଥିସି। ତ ହେଥିର୍ ଲାଗି କିନି ପହଲା ସବସ୍କ୍ରାଇବ୍ ଜରୁର ସେ କରିଦେବେ। ମୋର୍ ମାନେ ଏତେ 40,000 ସବସ୍କ୍ରାଇବର ଅଛନ୍, ତ ସେମାନକେ ଯାଇକରି ହଜାରେ ଗୁଟେ ହେଲେ ବି କିନି ସପୋର୍ଟ କରନ୍, ଯେନ୍ତା କି ତାକର୍ ଚ୍ୟାନେଲ୍ ମନିଟାଇଜ୍ ହେଇଯାଉ। ଆରୁ ଡେଲି ଡେଲି ଟିକେ ଟିକେ ଆପଣମାନଙ୍କର ସାଙ୍ଗେ ତାକର୍ ଲାଇଫଷ୍ଟାଇଲ୍ ଯାହା ବି ହେବା ସେୟାର କରବି, ଆରୁ ତାକର୍ ନିଜି ଜୀବନରେ ଯାହା ବି ହଉଛେ, ଘଟୁଛେ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବେ। ତ ଆପଣମାନେ ବି ଯାଇକରି ଦେଖିବେ ଆରୁ ସପୋର୍ଟ କରବେ ଟିକେ ବଲ। ତ ଏବେ ଯିବେ ନା କିନି, ହେଥିର୍ ଲେଖା ମୁଇଁ ଭାବୁଥିଲି ଆଏଜ୍ ରହିଯିବେ ବୋଲିକରି, ଲେକିନ୍ ମାନେ କହୁଛନ୍ ଯେ ତାକର୍ ଭାଇର୍ ଦେହ ଖରାପ, ତାକର୍ ବାପାର୍ ଦେହ ଖରାପ, ତାକର୍ ବି ଏନ୍ତା ମାନେ ହାତ୍ ଗୁଟେ ଭାଙ୍ଗି ଯାଇଛେ, ଆରୁ ତାଙ୍କର୍ ଭଉଣୀର୍ ଦେହ ବି, ସମସ୍ତଙ୍କର୍ ଦେହ ଖରାପ ପ୍ରାୟ କହିଲେ ଚଲେ ବଲ ତ। ଆର୍ ତାକର୍ ଘରେ କିନି ହେନ୍ତା କମାବାର୍ ଲୋକ୍ କିଏ ବି ନାଇଁ ନା ବେଲେ, ଏବେ ତାକର୍ ଭଉଣୀ କିନି ଛୋଟ୍ ଅଛନ୍ ଆର୍ ସେମାନେ ଏଖା ଗୁଟେ ବଡ଼୍ ଅଛନ୍, ତାକର୍ ବାପାର୍ ବି ଦେହ ଖରାପ। ତ ହେଥିର୍ ଲାଗି କିନି ଟିକେ ଟିକେ ଆପଣମାନେ ସପୋର୍ଟ କରବେ। ମତେ ଯେନ୍ତା ଭଲ୍ ପାଇବା ଦେଇଛନ୍, ବରଂ ମତେ ଟିକେ କମ୍ କରିଦେବେ, ସେମାନଙ୍କର ବାଟେ ଟିକେ ଟିକେ ଅଧିକା ସପୋର୍ଟ କରିଦେବେ। ତ ମୁଇଁ ଭାବୁଥିଲି କିନି ଆଜ୍ ଆରାମସେ ଦିନ୍ ଗୁଟେ ରହେମା ସାଙ୍ଗେ, ଆରୁ ଟିକେ ସନ୍ଧ୍ୟା ଟାଇମ୍ରେ ବୁଲି ବୁଲା ଯିମା, ତ ଆରାମସେ ଗୁଟେ ଭିଡ଼ିଓ କରମି ବୋଲି ଭାବୁଥିଲି। ଲେକିନ୍ ଏମାନେ କହୁଛନ୍ ଯେ ସେ ତାକର୍ ଭାଇର୍ ଦେହ ଖରାପ କିନି, ତ ସେଥିର୍ ଲାଗି ନାଇଁ ନା ମୁଇଁ ପଲାମି ପଲାମି ହଉଛନ୍। ତ ହେଥିର୍ ଲାଗି ମୁଇଁ ବି ଗାଡ଼ି ଠିକ୍ କରିଦେଇଛେଁ ଯିବେ ବୋଲିକରି। ତ ବସ୍ରେ ଆସିଥିଲେ ଆମର୍ ଘର୍ ଜିନିଷ କିନି, ମାନେ ରାସ୍ତା ନେ ଦେଖି ଫିର୍ ବି ପଲେଇ ଆସିଥିଲେ। କାଣା କହେବ, ଯେନ୍ତା କି ଗୁଟେ ଇଚ୍ଛା ଥିସି ନେ। ଭିଡ଼ିଓ ଦେଖିକରି ପଲେଇ ଆସିଥିଲି। ଯେନ୍ ଭିଡ଼ିଓ ଦେଖିକରି କିନି ଆୟୁର୍ ମିତମା ମାନେ ଆସିଥିଲେ ନିକେ, ହେଇ ଭିଡ଼ିଓ ଦେଖିକରି ହେରି ମାନେ ପଲେଇ ଆସିଛନ୍ ଆମର୍ ଘର୍। ତ ମୁଇଁ ତ ପହେଲା ସତେ ଏମାନେ ଆସ୍ଲେ ଯେ କିନି ମତେ ବିଶ୍ୱାସ ବି ନାଇଁ ଲାଗୁଥିଲା ଯେ ସତେ ଆଇସଛନ୍ ବୋଲିକରି। ମୁଇଁ ତର୍ବର ତର୍ବର ହେଇକରି ଦୁକାନ ବାହାରୁଥିନି, ମୁଇଁ ଭାବି ନାଇଥିଲି, କିଏ ଗୁଟେ ନା ମଜାକ୍ କରିଥିବା କା ମୋର୍ ସାଙ୍ଗେ ବୋଲି। ତ ସତେ ଆସିଗଲେ, ମୁଇଁ ବିଶ୍ୱାସ ନାଇଁ କରିପାରନି ଯେ ବୁଆ ବଲାଙ୍ଗୀରରୁ ସତେ ପଲେଇ ଆସ୍ଲେ ବେଲେ। ଦେଖ, ଆମର୍ ଗାଁ କୁନା ଭିତର୍, ଗୁଟେ ବାଇକ୍ ବାଲା ଆସ୍ଲେ କିନି ଆମର୍ ଗାଁକେ ଖୁଜି ଖୁଜି ଆସ୍ବାକେ କେତେ ହଇରାଣ ହେଇଯାଏସି। ସେମାନେ ତ ବାଇକ୍ ନାଇଁ କି କିଛି ନାଇଁ, ଆମର୍ ଗାଁକେ ବସ୍ କେତେ ବଜେ ଆଏସି କାଣା କିଛି ଜାନି ନାଇଁ ଥାଇ, ଫିର୍ ବି କିନି ଗୁଟେ ପିଲାଟେ ଲିଫ୍ଟ ମାଙ୍ଗଲେ ଆର୍ ସେ ବିଚରା ଆନି ବି ଦେଲା ଘର୍ ପତେ, ଆମର୍ ଚିହ୍ନା ପରିଚୟ ବୋଲିକରି। ତ ବସ୍ ସେଟା ଥିଲା କଥା। ଆରୁ ତ ଦିଦିକେ ତ ମୁଇଁ ଭେଟବାର୍ ଲାଗି ପୁରା ଆଜି ରାତି 9-10 ବାଜିଗଲେ ବି ତାଙ୍କ ଘରକେ ଯିମି ହିଁ ବୋଲି ଭାବିଥିଲି। ତ ବହୁତ ଦିନ ଦିଦିକେ କଣ୍ଟାକ୍ଟ କରିଥିଲି, ହେଲେ କଣ୍ଟାକ୍ଟ ହେଇ ନି ପାରତେ। ବେଲେ ଇନଷ୍ଟାରେ ମେସେଜ କଲେ କିନି ମୁଇଁ ଦେଖେନି। ଆସି ହିଁ ଯାଇଛେ। ତ ଆମେ ଫିର୍ ବାହାରିସୁଁ, ମାନେ ଲକ୍ଷ୍ମୀ ବସ୍ତି ଯିମି ବୋଲିଥିଲେ, ତ କିନ୍ଦ୍ରିଘର କାଏଁ ଯେ ଯିବ, ଇଆଡ଼ୁ ଆମର ଆଡ଼ୁ ଜଷ୍ଟ ଟିକେ ପାଖେ ଏନ୍ତା ଯାଏସି କିନି ଗାଡ଼ି, ତ ହେନୁ ପଲେଇ ଯିବ ଡାଇରେକ୍ଟ ହେନ୍ତା ହେଲେ ବୋଲଛେ। ତ ମୁଇଁ କାଲ୍କେ ସକାଲେ 5 ବଜାର ବସ୍ ଦେବି ନେବି ଆର୍ ବସ୍ ଦେବି ବୋଲିଥିନି। ସପୋର୍ଟ କରବେ ନିହାତି, ଆପଣମାନକେ ଭଲ୍ ଭଲ୍ ଲୋକେସନ୍ ମାନେ ଦେଖାମି। ମୁଇଁ ତ ଭୁବନେଶ୍ୱର ସବୁବେଲେ ଯାଏସି, ଭୁବନେଶ୍ୱର, କଟକ, ଭୁବନେଶ୍ୱର। ତ ଆପଣମାନକେ ଭଲ୍ ଭଲ୍ ଲୋକେସନ୍ ମାନେ, ଭଲ୍ ଭଲ୍ ଜାଗା ମାନେ ଦେଖାମି। ମତେ ଟିକେ ଖାଲି ସପୋର୍ଟ କରବେ। ଆପଣମାନଙ୍କ ଭଲ୍ ପାଇବା ଟିକେ ହେଲେ ନିହାତି। ଆରୁ ଲିଙ୍କ୍ ମୁଇଁ ତାକର୍ ଭିଡ଼ିଓ ଚ୍ୟାନେଲ୍ର ଲିଙ୍କ୍ କିନି ମୁଇଁ କମେଣ୍ଟରେ ବି ପିନ୍ କରିଦେଇଥିମି ଆଉ ଡିସ୍କ୍ରିପସନ୍ରେ ବି ଦେଇଦେଇଥିମି, ତ ଯାଇକରି ଆପଣମାନେ ଚେକ୍ ଆଉଟ୍ କରିପାରିବେ ଚିକି ତପନ ଲାଇଫଷ୍ଟାଇଲ୍କେ। ତ ଚାଲନ୍ ଫିର୍ ଆମେ ବାହାରିସୁଁ। ଗଲେ ଛାଡ଼ିକରି ପଲେଇ ଆସ୍ଲି। ତ ଏବେକା ଆମେ ରାନ୍ଧମା। ଭାବି ନି ଥାଇ ଆଜ୍ ପଲାବେ ବୋଲିକରି, ବାକି କାଁ କରବ, ଯିମି ନା, ଯିମି ନା ବେଲେ ତାକର୍ ଭାଇର ବି ଦେହ ଖରାପ କିନି, ପାଇପ୍ ଲଗେଇଛନ୍ ଟଣ୍ଟିରେ, ତ ସେଟା ସଫା କରବାର୍ ପଡ଼୍ସି। ତ ହେଥିର୍ ଲାଗି ହଉ ହେନ୍ତା ହେଲେ ଯ ହେଲେ ବେନି, କାଲି ସନ୍ଧ୍ୟାରେ ହିଁ ଆସ୍ଲେ। ତ ମୁଇଁ ଭିଡ଼ିଓ ବି କିଛି ନାଇଁ ବନେଇଥିନି, ଜାନିଛ କି, ରହେବେ ତ ଆମର୍ ଘରେ ଦିନେ ବେଲେ ଏନ୍ତା ଭାବିଥିନି, ଲେକିନ୍ ସେମାନେ ତ ଯିମି ଯିମି କଲେ। ମୁଇଁ ସକାଲେ କାଲ୍କେ ବି ଯିବ ବୋଲିକରି କହେନି, ବାକି ନାଇଁ, ମୁଇଁ ଯିମି ନା କହେଲେ। ତ ଠିକ୍ ଅଛେ, ଏନ୍ତା ହେଲେ ଘର ବି ଦେଖବାକେ ପଡ଼୍ସି ବେନି। ତ ଚାଲନ୍ ଫିର୍ ରନ୍ଧା ବଢ଼ା ଟିକେ କର୍ମା ଆମେ। ଗଲେ ଏଖା ସେମାନେ ଆର୍ କେନ୍ତା କର୍ମି କହ। ତାପରେ ଏବେକା ମୁଇଁ ଚାଉଲ୍ ଟିକେ ଲଗେଇ ପକାସି, ସବକର୍ ଲାଗି ରାନ୍ଧ୍ମି ବୋଲିକରି ଏକ୍ଚୁଆଲି ଅନ୍ଧାନ୍ ପାଏନ୍ ବସେଇଥିନି, ତ ହେନ୍ତା ବି ଦୁଇ ପହରର୍ ପଖାଲ୍ କରିଦେମି। କହୁଥିଲେ ଦେବ୍ କିନି, ହେଥିର୍ ଲାଗି ଦୁଇ ପହରର୍ ପଖାଲ୍ କରବ ବୋଲିକରି, ତ ଦୁଇ ପହରର୍ ପଖାଲ୍ କରିଦେମି। ଇନ ସୋୟାବିନ୍ ବଡ଼ି ଟିକେ ଥିଲା, ସେଟାକେ ମୁଇଁ ଭାଜ୍ମି। ଆଗରୁ ଏଖା ଭାବିଥିଲି ସୋୟାବିନ୍ ଆଜି ଭାଜ୍ମି ବୋଲିକରି, ତ ସୋୟାବିନ୍ ବଡ଼ିକେ ହେଖା ଆଜି ଭାଜ୍ମି। ତ ନୁନ୍ ଟିକେ ଦେଇକରି ଗରମ୍ ପାଏନ୍ ଥି ଫୁଲେଇ ଦେନି। କିନି ମତେ ଜଣେ କମେଣ୍ଟ କରି କରି କହିଥିଲେ ଯେ ତମେ ପହେଲା କଥା ହେଇ ଜାନ ଆର୍ ପରେ ଯାଇକରି ତମେ ଭିଡିଓ ବନାବ ବୋଲିକରି। ତ ଯେନ୍ କଥାକେ ମୋର୍ ଦୁନିଆ ସାରା ଲୋକ୍ ପସନ୍ଦ କରୁଛନ୍, ସେ କଥାରେ କାଣା ଏନ୍ତା ଖରାପ୍ ବି ଲାଗଲା, ଯେନ୍ଟା କି ମୁଇଁ ପହେଲା ଭାଷା ଶିଖ୍ମି ଆର୍ ତାର୍ପରେ ଯାଇକରି ମୁଇଁ ଭିଡିଓ ବନାମି? କାଣା ଏନ୍ତା ଖରାପ୍ ଲାଗଲା, ତ ସେଟା ମତେ କହେବେ। ଯେନ୍ ମାନେ ମୁଇଁ କି ମୋର୍ ଛୁଆ ପିଲା କିଛି ବି ଏନ୍ତା ଗଲତ୍ ସଲତ୍ କି କିଛି କାଣା କହିଛୁଁ ବେଲେ କିନି ପୁରା କଥାକେ ଲେଖ୍ବେ, ଅଧା କଥା ନାଇଁ ଲେଖ୍ବେ। ମତେ ବିଲକୁଲ୍ ଭଲ୍ ନାଇଁ ଲାଗେ କି ଇ ଜିନିଷଟା ଗଲତ୍ କହିଛ କି ସେ ଜିନିଷଟା ଗଲତ୍ କରିଛ ବୋଲିକରି ଲେଖ୍ବେ। ଆରୁ ଏନ୍ତା ଅଧା କଥା ଲେଖ୍ଲେ ମତେ ବହୁତ୍ ରାଗ୍ ଲାଗ୍ସି ଆର୍ ମୋର୍ ମୁଡ୍ କାନ୍ ଖରାପ୍ ହେଇଯାଏସି। ଆରୁ ଯେନ୍ କଥା ଶିଖବାର୍ କଥା ଯେନ୍ କହିଛନ୍, ତ ପହେଲା ନିଜେ ବି କଥା କହେବାର୍ ଶିଖନ୍ ଆର୍ ତାର୍ପରେ ଯାଇକରି କମେଣ୍ଟ କରବେ ଆର୍ ଲୋକର୍ ଭିଡିଓ ଦେଖବେ, ନାଇଁ ହେଲେ ତ ନାଇଁ ଦେଖବେ, ଜାନିଛ କିନି। ପହେଲା ସବୁ ପୁରା କଥା କହେବାଟା ଶିଖନ୍ ଯେ ଇ ଟାଇମ୍ରେ ଇ ଭିଡିଓରେ ଇଟା ଇ କଥାଟା କହିଛ, ଯେନ୍ଟା କି ତମକେ ନାଇଁ କହେବାର୍ କଥା ବୋଲିକରି। ଶିକ୍ଷିତ୍ ଲୋକ୍ କେନ୍ତା କରି କମେଣ୍ଟ କରସନ୍ ଆର୍ ଅଶିକ୍ଷିତ୍ ଲୋକ୍ କେନ୍ତା କମେଣ୍ଟ କରସନ୍ ଯେ ଘାଏ ନିଜେ ବି ଶିଖି ପକ, ହେଲା। ତ ଇନ କିନି ଆମର ଯେନ୍ ଇଟା ଶୁଖେଇଥିଲି ମୁଇଁ, ଯେନ୍ ଚାଁଛି ଚାଁଛି କରି ଚମ୍ପାବତୀ ବାଗି, ତ ହେଟାକେ କିନି ଟିକେ ବାଗି ଏନ୍ତା ଆର୍ ଟିକେ ଶୁଖେଇ ଦେନି। ଇନ ଆମେ ଥଣ୍ଡା ପିଉଥିନୁ ବଲ ତ ସ୍ପ୍ରାଇଟ୍ ଆନିକରି ଆସିଥିଲେ କାଲିର୍ ଦେବ୍, ଲେକିନ୍ ସେଟା ଥିଲା ତ ଆମେ କିନି ଗରମର ମାଡ଼େ ପିଇ ପକଉଛୁଁ। ବାକି ଗରମର ମାଡ଼େ ନାଇଁ ପିଇବାର୍ କଥା, କେନ୍ତା ଝାଲ୍ ବାହାରିସି ଯେ ଦେଖଉଛେଁ ମୁଇଁ, ମାନେ ଅଧା ଇଟା ହେଇଯିବ, ଜାନିଛ କିନି। ଗରମ ଥି ଥଣ୍ଡା ପିଇଲେ ଭଲ୍ ଲାଗ୍ବା ବୋଲିକରି କେତେବେଲେ ନାଇଁ ଭାବବେ। ଦେଖ ମୋର୍ ହାଲତ୍ କେନ୍ତା ନିଜରୁଛେ ସବୁ ଥଣ୍ଡା ପିଇଲାଟା। ଜୁଏ ରୁକୁଛେ ବାବୁ ସତେ। କୁଲର୍ ଅଛେ ଆମର୍, କୁଲର୍ ଟିକେ ନାଇଁ ସଜାବାର୍। ଯଦି କୁଲର୍ ଗୁଟେ ଘିନବ ବେଲେ ଫିର୍ ପଇସା ଲାଗ୍ବା ହେତି, ଯେନ୍ଟା କି ମୁଇଁ ବିଲକୁଲ୍ ନାଇଁ ଚାହେଁବାର୍ ଆରୁ ପଇସା ଲଗାବାର୍ ଲାଗି। ଜରୁରତ୍ ପଛେ ଥାଉ, ଲେକିନ୍ ମୋର୍ ପାଖେ ପଇସା ଥାଉ ବୋଲଛେ, କାରଣ ଜାନିଛ ଜୀବନରେ ପଇସା ବହୁତ ଜରୁରତ୍ ଏ, ଆର୍ ମତେ ବି ବହୁତ ଦରକାର୍ ଅଛେ। ତ କିଛି କିଛି ଏନ୍ତା ଗୁଟେ ଗୁଟେ ମୋର୍ ଛୋଟ୍ ଛୋଟ୍ ବଡ଼୍ ବଡ଼୍ ସପନ ଅଛି, ଯେନ୍ଟା କି ମୁଇଁ ପୁରା କରବାର୍ ଲାଗି ଚାହୁଁଛେଁ। ତ ସେଥିର୍ ଲାଗି ମୁଇଁ ପଇସା ଅଯଥା ଖର୍ଚ୍ଚା ନାଇଁ କରେ ବୋଲିକରି ନା ଛୋଟିଆଟା 2-4 ହଜାର ଦେଇକରି ବି ଗୁଟେ କୁଲର୍ଟେ ଘିନି ଆନବି। ଲେକିନ୍ ଆନବ କାଣାକେ କହ, ଇଟା ବି ଠିକ୍ ଅଛେ, ହେ ସାଙ୍ଗେ ଭଲ୍ ଅଛେ, ବସ୍ ଖାଲି କରେଣ୍ଟ ଟିକେ ନାଇଁ ଆସବାର୍। ଲେକିନ୍ ମୋର୍ ବର ଏତେ ଭଲ୍ଟା ଗୁଟେ ଯେ କାଁ କରବ, ମାନେ ଯେତେ ତାରିଫ୍ କଲେ ବି ନାଇଁ ସରେ। ଲୋକ୍ ଗୁଟକେ ଧରି ଆନିକରି ଟିକେ ସଜେଇ ନାଇଁ ପାରୁଛନ୍, ତ କାଣା କହେମି। ଆରୁ ମୋର୍ ବର ଯେତେ ଭଲ୍ଟା ଯେ କିନି ତାକର୍ ଭଲ୍ ଗୁଣ୍ ଲାଗି ଏଖା କିନି ଲୋକମାନେ ଆମ ଘରକେ ଆସବାର୍ ଲାଗି ବିଲକୁଲ୍ ପସନ୍ଦ ନାଇଁ କରନ୍। ଏତେ ଭଲ୍ ଗୁଣ୍ ଅଛେ ବୋଲିକରି। ଘରେ ନାଇଁ ହେଲେ ଟୁକିଲ୍ ଲୋକଟେ ଥିଲେ ଆମେ ଯିମୁ ଗାଁ, ନାଇଁ ଯାଉଁ ବୋଲଛନ୍, ହେଥିର୍ ଲାଗି। ଖୁବ୍ ଭଲ୍ ଭଲ୍ ଗୁଣ୍ ଅଛେ କିନି, ଯେତେ ତାରିଫ୍ କଲେ ବି କମ୍ ହେଇଯିବା। ବାକି ଏନ୍ତା ଘରେ କେନ୍ତା ରହୁଛୁଁ ଆମେ ଭାବ। ଆଡବେଷ୍ଟରକେ ଆଡବେଷ୍ଟର, ଫିର୍ ସେଥି ପ୍ଲସ୍ ଖରା ଦଉଛେ, ଫିର୍ ପଙ୍ଖାରୁ ପୁରା ଝଉ ହାବା ରୁକୁଛେ, କୁଲର୍ ଥାଇ କରି ଆମେ ଚଲାବାର୍ ନାଇଁ। କେନ୍ତା ଲାଗୁଥିବା କହ? ନାଇଁ ହେଲେ ମୁଇଁ ଫୋନ୍ କରି କରି କାହାକେ ବି କିନି କହେତି ଯେ ଟିକେ ଆସ ଆରୁ ଲଗେଇ ଦେଇ କରି ଯାଅ ବୋଲିକରି। ମୋର୍ ବରର୍ ହେଇ ଭଲ୍ ଗୁଣ ଲାଗି ବୋଲିକରି ହି ସବେ କହେସନ୍ କିନି ଖାଲି ବୁରାଇ କରସି ବୋଲି, ତ ହେଥିର୍ ଲାଗି ଟିକେ ତାରିଫ୍ କରୁଛେ। ଭଲ୍, ଭେରି ଭେରି ଗୁଡ୍ ବୋଲି। ଜୁଏ ବି କନ୍ଦି ପକାଲାନ। ସକାଲେ କେତେ ଭଲ୍ ଜଲୁଥିଲା, ଏଛେନ୍ ଜଲୁଛେ ନି ବୁଆ ମା। କାନ୍ଦି ପକାନେ ମୁଇଁ। ଜୁଏ ଭୁକି ଭୁକି ଦିନ ଯାଉଛେ ମା ଗୋ। ତ ଇନ ଯେନ୍ ସୋୟାବିନ୍ ବଡ଼ିକେ ମୁଇଁ ଇ କରିଥିନି କିନି, ତ ବୁତରେଇଥିଲି, ସେଟାକେ ଥଣ୍ଡା ପାଏନ୍ରେ କିନି ଭଲସେ କରି ଦୁଇ ତିନ୍ ବୁଲ୍ କରି ଧୁଇଦେମି। ଆରୁ ଥଣ୍ଡା ହେଇଥିଲା ନା ବୋଲ ତ ହେଥିର୍ ଲାଗି ହାତ୍ ଦେଇ ପାରୁଛେଁ, ନାଇଁ ହେଲେ ହାତ୍ ଦେଇ ପାରସ କେଁ ଗରମ ପାଏନ୍ ଥି? ତ ଇଟା ଚିପି ଚିପି କରି ଦୁଇ ଚାର୍ ବୁଲ୍ ଧୁଇଦେମି, ମତେ ନାଇଁ ହେଲେ ଭଲ୍ ନାଇଁ ଲାଗେ ବୋଲ ତ। ଆରୁ ଧୁଇଦେସି ମୁଇଁ। ଆରୁ ଇନ ପଖାଲ୍ ହେଇଯାଇଥିଲା ନା, ପଖାଲ୍କେ ଉତରେଇ କରି ଆଲୁ ଆର୍ ସୋୟାବିନ୍ ବଡ଼ି କରିକିନି ଏନ୍ତା ବସ୍ ଭାଜ୍ମି ବୋଲ ତ, ଯେନ୍ତା କି ଭେଜା ଭୁଜି ଏନ୍ତା ମସଲା ଦେଇକରି ଭାଜ୍ମି, ପିଆଜ୍ ଦେଇକରି। ତ ବହୁତ ଦିନେ ଆମେ ଏନ୍ତା ବହୁତ କମ୍ ଏନ୍ତା ଜିନିଷ୍ ମାନେ ରାନ୍ଧି କରି ଖାଏସୁଁ, ଜାନିଛନ୍ କିନି, ଆମର୍ ଘରେ ପ୍ରାୟ କମ୍ ହିଁ ରାନ୍ଧସୁଁ ବେଲେ ଚଲେ। ତ ଇନ କଢ଼େଇକେ ଗରମ କରି ଦେଇଥିନି, ଗରମ ହେଲା ପରେ ସୋୟାବିନ୍ ବଡ଼ି ଯେନ୍ଟା ବୁତରେଇ କରି ରଖିଥିଲି ସେଟାକେ ଦେଇଦେଲି। ଆଜି ଆମର୍ ଥି କମ୍ ତେଲ୍ ଅଛେ, ତ ବହୁତ କମ୍ ତେଲ୍ରେ ଏଖା ବନାବାକେ ପଡ଼ବା, କାରଣ ରଚେ ବାଗି ହିଁ ତେଲ୍ ଅଛେ। ଦୁକାନ ନେଇ ଯାଇ ଆର୍ ତେଲ୍ ବି ସରି ଯାଇଛେ ବୋଲି ମୋର୍ ମୁଡ୍ରୁ ବି ବାହାରି ଯାଇଥିଲା, ହେଥିର୍ ଲାଗି। ତ ଏନ ସୋୟାବିନ୍ ବଡ଼ିକେ ଭଲସେ କରି ଭାଜିଦେନି, ଆଲୁକେ ବି କାଟି କରି ରଖିଦେଇଛେଁ। ଆର୍ ଆଲୁ ଟିକେ ବି ଭାଜିଦେମି ବଲ ତ ଇନ ନୁନ୍ ଟିକେ ଯେତେବେଲେ ପକେଇଦେନି ନେଇକେଁ, ସେଟା ସେତେବେଲକେ ପୁରା ସବୁ ପାଏନ୍ ଛାଡ଼ବା ଷ୍ଟାର୍ଟ କଲା। ଆର୍ ସବୁ ପାଏନ୍ ଛାଡ଼ି ସାରଲା ପରେ କିନି ପୁରା ଯେନ୍ ତେଲଟା ନେଇକେଁ, ସବୁ ତେଲ୍ ଇନ କଢ଼େଇରେ ବାହାରି ଯାଇଥିଲା। ତ ଆଲୁକେ ବି ସେନ ଭାଜିଦେମି। ଆରୁ ଦୁଇଟାକେ ଭାଜି କରି ଏଖା ରାନ୍ଧମି ବେଲକେ ବେଲେ ଭଜା ହିଁ କରୁଛେଁ, ବସ୍ ମସଲା ଆର୍ ପାତଲ୍ ଘଣ୍ଟା ଟିକେ ଦେଇକରି ଯେନ୍ ସେ ଚୁଟଚୁଟା ନାଇଁ କରସନ୍ କେଁ, ହେନ୍ତା ବାଗି କରମି। ତ ଆମେ କିନି ଭାବସୁଁ ଯେ କିନି ଆମେ ବହୁତ ଭଲ୍ ଏ ବୋଲିକରି, ଲେକିନ୍ ଯେନ୍ ସୋସିଆଲ୍ ମିଡ଼ିଆରେ ଯେନ୍ କମେଣ୍ଟଟେ କରି ନାଇଁ ଦେସନ୍ କେଁ, ଯେ ନିଜର୍ ପରିଚୟ ନିଜେ ହିଁ ଦେଇ ପକାସନ୍ ଯେ ନିଜେ କାଣା କେନ୍ତା ଏ ବୋଲିକରି। ତ ପହେଲା କିନି ପୁରା କଥା କହେବେ ଯେ ଏନ୍ତା କଥାଟା ଯେନ୍ କହୁଛ। ଆର୍ ଯଦି କିନି ମୋର୍ ଇଂଲିଶକେ ନେଇକରି ଯଦି କାହାକେ ପ୍ରୋବ୍ଲେମ୍ ଅଛେ, ତ ମୁଇଁ ଗୁଟେ କଥାଟେ କହିଦେବାର୍ ଲାଗି ଚାହୁଁଛେ ଯେ ମୁଇଁ ବହୁତ ପଢ଼ା ଲିଖା ଲୋକ୍ ନାଇଁ ସେ, କାରଣ ମୁଇଁ କିନି 5 କ୍ଲାସ୍ ବି କମ୍ପ୍ଲିଟ୍ ନାଇଁ କରବାର୍ ବେଲେ ଚଲେ, ହେତେ ପାଠ୍ ପଢ଼ିଛେଁ ମୁଇଁ। ତ ପହେଲା ସବୁ ଜିନିଷ୍କେ ଜାନବ, ତାପରେ ଯାଇକରି କହେବ ତ ଭଲ୍ ଲାଗ୍ବା, ନାଇଁ ହେଲେ କିନି ନାଇଁ ଲାଗେ। ଇଂଲିଶ ଟିକେ ମୁଇଁ ଟୁଟା ଫୁଟା କହେସିଁ, ଜାନିଛ କିନି? ଆରୁ ଟୁଟା ଫୁଟା ଇଥିର୍ ଲାଗି ବି କହେସିଁ ଯେ ଲୋକ୍ ଟିକେ ହସ୍ବେ ବୋଲିକରି ମୁଇଁ କହେସିଁ। ଆର୍ ମୋର୍ ଯେତେ ବି ଭିଡ଼ିଓ ଅଛେ କିନି, ସବୁଥି ଟିକେ ଟିକେ କମେଡି ଟାଇପ୍ର ମୁଇଁ କଥା ପଦେ ପଦେ କହି ଏଖା ଦେଇଥିସି। ସେଟାକେ ହିଁ ଲୋକମାନେ ଦେଖସନ୍ ଆର୍ କମେଣ୍ଟ ବି କରସନ୍। ଜଣେ କିନି ଜର୍ ହଉଥିଲା ସେମାନକେ, ଆରୁ କାଣା ଗୁଟେ ତାକର୍ ନାଁ ଥିଲା, ମୁଇଁ ଠିକ୍ ସେ ସୋର୍ ନାଇଁ ଆସ୍ବା, କାଣା ଲାଇଫ୍ ଷ୍ଟାଇଲ୍ ଗୁଟେ ଏନ୍ତା ଥିଲା ସାୟଦ୍। ତ ସେମାନେ ମତେ କମେଣ୍ଟ କରିଥିଲେ ଯେ ଦିଦି, ମତେ 2 ଦିନ ଜର୍ ହଉଥିଲା, ମତେ କିଛି ଭଲ୍ ନାଇଁ ଲାଗୁଥିଲା, ଫିର୍ ବି ମୁଇଁ ତମର୍ ଭିଡ଼ିଓ ଦେଖୁଥିନି, ଆରୁ ଯାହା ବି ହେଇଯାଉ, ଲେକିନ୍ ଭିଡ଼ିଓ ଟିକେ ତମର୍ ଦେଖିଲେ ମତେ ବହୁତ ଭଲ୍ ଲାଗ୍ସି ବୋଲିକରି। ତ ମୁଇଁ କିନି ଇଥିର୍ ଲାଗି ହିଁ ନେଇକେଁ ସବୁବେଲେ କିନି ହସି ମଜାକ୍ ଟିକେ କରୁଥିସି ଯେ ସବକେ ଟିକେ ଭଲ୍ ଲାଗ୍ବା ବୋଲିକରି। ଲୋକ୍ କିନି ଟାଇମ୍ ପାସ୍ କରବାର୍ ଲାଗି ଭିଡ଼ିଓ ମାନେ ଦେଖସନ୍, ଫିଲ୍ମ ଦେଖସନ୍, ସିରିଏଲ୍ ଦେଖସନ୍। ଲୋକ୍ କିନି ଇଥି ଅଲଗା କିଛି ନାଇଁ ଖୁଜନ୍, ଇଥି ଖାଲି ବସ୍ ଟାଇମ୍ ପାସ୍ ଖୁଜସନ୍, କେନ୍ତା କରି ଟାଇମ୍ ପାସ୍ ଟିକେ ହେବା ବୋଲିକରି। ନାଇଁହେଲେ ମୋର୍ ସଙ୍ଗର୍ ବହୁତ୍ଟେ ଚ୍ୟାନେଲ୍ ଅଛନ୍, ବହୁତ୍ଟେ ଚ୍ୟାନେଲ୍ ଅଛନ୍, ତାକର୍ କାଏଁ କାଜେ ଏତ୍କିଟା ମାନେ ଗ୍ରୋ ନାଇଁ କରବାର୍, ଆରୁ ମୋର୍ କାଏଁ ଯେ ଏତ୍କି ମାନେ ସବସ୍କ୍ରାଇବର୍ ବି ବହୁତ୍ ବହୁତ୍ ଅଛନ୍। ଲେକିନ୍ ଯେନ୍ ଜିନିଷ୍ଟାକେ ଲୋକ୍ ପସନ୍ଦ କରସନ୍, ସେଟା ହଉଛେ ଟିକେ କମେଡି, ଟିକେ ହସ୍ବେ। ତ ଟିକେ ହସି ମଜାକ୍ ଜିନିଷ୍ଟା ଯେନ୍ ମୁଇଁ ଦେଖାସି ନାଇଁ କେଁ, ଆଘ କିନି ମୋର୍ ଛୁଆମାନଙ୍କର୍ ସାଙ୍ଗେ ମୁଇଁ ବହୁତ୍ ହସି ମଜାକ୍ ଭିଡ଼ିଓ ବନଉଥିନି। ଲେକିନ୍ ଇ ଯେନ୍ ୟୁଟ୍ୟୁବ୍ର ଯେନ୍ ଦିନାର୍ ଦିନ୍କେ ଗୁଟେ ଗୁଟେ ଚେଞ୍ଜ ହଉଛେ ଆରୁ ଯେନ୍ କମେଣ୍ଟ ବକ୍ସ ଅଫ୍ କରିଦଉଛେ, ହେଥିର୍ ଲାଗି କିନି ମୁଇଁ ଟିକେ ମୋର୍ ଛୁଆମାନକେ ଭିଡ଼ିଓରେ ବହୁତ୍ କମ୍ ଆନୁଛେଁ। କାରଣ ଭିଡ଼ିଓଟେ ଚାଲିଛେ ବୋଇଲେ ଚାଲିଛେ ବୋଲିକରି, ନାଇଁ ହେଲେ ଲୋକମାନଙ୍କର୍ ସାଙ୍ଗେ ଯୁଡ଼ି ହିଁ ନାଇଁ ପାରେ ମୁଇଁ ବୋଲିକରି, ହେଥିର୍ ଲାଗି। ନାଇଁ ହେଲେ କିନି ବହୁତ୍ ହସି ମଜାକ୍ର ଭିଡ଼ିଓ, ଆମେ ଦେବ୍ ସାଙ୍ଗେ ବି ବହୁତ୍ ହସି ମଜାକ୍ ହଉଥିନୁ। ବେଲେ ଲାଇଫ୍ରେ କିନି ଆମେ ସବୁବେଲେ ଟେନସନ୍ରେ ରହେସୁଁ, ଠିକ୍ କଥା, ଲେକିନ୍ ଆମେ ଟିକେ ବାଗି ଯେନ୍ ଟାଇମ୍ ବାହାର୍ କରସୁଁ ନାଇଁ କେଁ, ସେ ଭିତରେ ବି ସବୁବେଲେ ଆମେ ଟେନସନ୍ରେ ଯଦି ରହେମୁ ବେଲେ ଲାଇଫ୍ଟା ଆମେ ଜିଇମୁ କେତେବେଲିଆ? ତ ଆର୍ ମୋର୍ ଇଂଲିଶ୍ ଟିକେ ଟୁଟା ଫୁଟା ହେସି, ମୁଇଁ ଜାନିଛେଁ। ମୁଇଁ ବହୁତ୍ ପରଫେକ୍ଟ ଇଂଲିଶ୍ ନାଇଁ କହେଁ, ଆରୁ ଜାନିଥିଲେ ବି ନାଇଁ କହେଁ ମୁଇଁ। ସିରିୟସଲି କଥା ଇଟା, ମଜାକ୍ ନାଇଁ ସେ ବଲ ତ। ଖରା ହେଲା, ଆଜ୍ ଟିକେ କମ୍ କରୁଛେ ଏନ୍ତା ଲାଗୁଛେ, ମତେ ଫିଲ୍ ହଉଛେ ଏନ୍ତା ବଲ ତ। ଭାଇ, ଖରା ହେଲା ବେଲେ ମୋବାଇଲ୍ ଗୟ, ଖାଲି ପାଏନ୍ ଗୁଧାବାର ତାକେ ଆବଶ୍ୟକ ପଡୁଛେ ଆରୁ। ତ କାଁ କର୍ମା, ମୋବାଇଲ୍କେ ଗୁଧାବାକେ ତ ପଡ଼ବା ଏଖା। ନାହେଲେ ଶଲା ଲଟକି ଯାଉଛି ମୋବାଇଲ୍ ବି, ପାଏନ୍ ଗାଧୁଛି ବାର୍ ବାର୍, ମଣିଷ୍ ମାନେ କାଣା କହେବ। ଜଷ୍ଟ ପାଏନ୍ ଟିକେ ଗୁଧେଇଛେଁ, ଶାଗ୍ ବସେଇ ଦେଇଛେଁ, ପୁଡ଼ି ପୁଡ଼ା ଯାଏସି ମୋର୍। ତ ଇନ ସୋୟାବିନ୍ ବଡ଼ି ଆର୍ ଆଲୁ କରି, ଟମାଟର୍ କରି ସବୁକେ ଭଲସେ କରି ଘାଣ୍ଟି ଘୁଣ୍ଟା ଦେନି ଆରୁ ସିଝବା ବୋଲି କରି। ଲେକିନ୍ ଆଲୁ ଗୁଟେ ଗୁଟେ ସିଝଲା ତ ଗୁଟେ ଗୁଟେ ଟୋଟାଲି ନାଇଁ ସିଝଲା। ତ କୋଇ ନାଇଁ, ଆମେ ଖାଇ ପକାମା, ବାକି ଟେଷ୍ଟି ଲାଗୁଥିଲା। ବାକି ଜାଣା ବି ହେଇଥାଉ ବୋଲ ତ ଟେଷ୍ଟି ଥିଲା। ହାଏ ହାଏ, ଝୋ ପବନ ଦେଲେ ବି ଟିକେ ପବନ ହେଲେ ଦେଲା। ଆର୍ ଫାଇନାଲି ଟିକେ ବାଦଲ ବାଦଲ ବାଗି ପାଗ୍ କଲା ଆର୍ ଘୁଡ଼ଘୁଡ଼ି ବି ମାରୁଛେ, ବର୍ଷା ବୁର୍ଷି ବି ଟିକେ ଦେତା ବେଲେ ଆଜ୍ ରାତି। 2 ଦିନ 3 ଦିନ ହେଲା ମୁଇଁ ଭଲସେ ନାଇଁ ଶୁଇବାର୍, ମୋର୍ ମୁଡ଼୍ ଏତେ ବୋଧେ ଦରଦ ହଉଛି, ଟିକେ ଶୁଇମି ହେଲେ। ତ ଦେବ୍ ବି ନାଇଁ ଆସବାର୍ ତାଲି, ତାକର୍ ଗାଡ଼ି ହେଇଗଲା ପିଚିଂ। ମାନେ ଆମେ ଚିନ୍ଦାଗୁଡ଼ା ଗଲା ଦିନ କିନି ଚେଞ୍ଜ କରିଥିଲେ, ଆଜ୍ ଫେର୍ ଥରେ ଇଟା ହେଇଗଲା। ମାନେ ସେ ଯେନ୍ ଭିତରେ ଯେନ୍ ଟାୟାର୍ ନାଇଁ ଥିସି, ଟିଓ ଥିସି, ଟିଓ ଚେଞ୍ଜ କରିଥିଲେ, ସେ ଟିଓଟା କିନି ଗରମର ମାଡ଼େ ଆଜ୍ ଫେର୍ ଫାଟିଗଲା ଯେ ଫେର୍ ଆର୍ ଥରେ ଫେର୍ 250 ଟଙ୍କା ଦେଇକି ଚେଞ୍ଜ କରବେ। ବାକି କିନି ଆସବାର୍ ନାଇଁ ତାଲି। ମୁଇଁ କହେଲି ହେନ ହେଲେ ବଜାର ନିକେ ରହିଯାଇଥିତ କିନି ବୋଲିକରି। ଏ ଅଂଶିମା, ପଲେଇ ଆ ଧନ, ଖୁବ୍ ଧୁକା ଗଟି ଗଲେ ଆସିନି ପାରୁ। ଭାଗିଆ ଆମ୍ ବେଟି, ସେଟା ବି ପ୍ୟାଣ୍ଟ ଗୁଟେ ପିନ୍ଧଲା। ଆ ଭାଗିଆ, ଭାଗିଆ, ନେଇ ଥାନା, ଭାଗିଆ ଆ, ପଲେଇ ଆ। ନର୍ଦି ନାଇଁ ପାରୁ, ଧୁକା ଖୁବ୍ କଲେ, ଭାଗିଆ। ତ ବସ୍ ସେଟା ଥିଲା କଥା। ଆରୁ ଶୁଖା କରି କେନ୍ତା କରମି, ପାଏନ୍ ପୁନା ଟିକେ ମାରୁ ହେଲେ ପ୍ଲିଜ୍। ମତେ ତ ଯେନ୍ତା ଲାଗୁଛେ କାଣା କହେମି, ମାନେ ଜୀବନକେ କାହିଁ ରଖ୍ସି ରଖ୍ସି ବାଗି ଲାଗୁଛେ ଜିନିଷ। ତ ଆୟୁ ଏବେକା ସାଇକେଲ ନି ଦିସେ ତାର୍ ବାପାକେ, ସାଇକେଲଥି ଆସବେ, ମାନେ ଅଧା ଦୂର ଚାଲି ଚାଲି ଆସିଛନ୍। ଆରୁ ତାପରେ ଏନ୍ତା ଗାଡ଼ିତେ, ମାନେ ସେ ଗାଡ଼ିକେ ଛାଡ଼ିଦେବେ ଆର୍ ସାଇକେଲଥି ଆସବେ। ଆୟୁ ନି ଦିସେ ସାଇକେଲ, ସିଆଡ଼େ ପୁରା ମୁଡ୍ ଖରାପ, ଆସବାର ଧାପକେ ପୁରା ରଡ଼ବେ ଯେ କହ ନେଇ ନା। ତ ବସ୍ ସେଟା ଥିଲା କଥା। ଆର୍ ଇଟା ଆଚାର୍ ଶୁଖେଇ, ମାନେ ଇଟା ଯେନ୍ ପୁରୁଣାଟା ନେଇ ଗଲା ବର୍ଷଟା ପାଗିଥିନି, ହେଟା ଶୁଖେଇଛେଁ। ଆରୁ ମା'ଗୋ ବେଟି ହେଲେ ହଉଛେ, ହେଟା ଶୁଖେଇ ଦେଇଥିନି, ଟିକେ ଓଲ୍ ଓଲ୍ ବାଗି ଲାଗଲା ମତେ ଯେ, ଏଟା କେନ୍ତି କାଢ଼ମି? ତ ଫେର୍ ଇଟା ବି ଶୁଖେଇ ଦେଇଛେଁ, ଇଟାକେ କିନି ଏଛନ୍ ପାଗମି ବୋଲଥିନି, ତ ଦେଖୁଁ ପାଗମି କି ନାଇଁ। ବହୁତ ଶୁଖିଗଲା ନା, ମସ୍ତ ପୁରା ଟେଷ୍ଟି ଟେଷ୍ଟି ପୁରା। ମାନେ ସେ ଚମ୍ପା ବୋଧେ ଯେନ୍ତା ମିଠା ନାଇଁ ଲାଗ୍ସି, ଇଟା ବି ଖାଇଲେ କିନି ମିଠା ଆମ୍ କିନି, ତ ଇଟା ବି ମିଠା ଲାଗ୍ସି। ବାକି କଚର କଚର କସି ତପଲା ଯେ କିନି, ମାନେ ଜଲିଗଲା ମୋର୍ ମଙ୍ଗଳସୂତ୍ର, ଖୁଲି ଦେଇଛେ ହେଥି ଲାଗି। ପାକ୍ସି। ମାନେ ପାକବାଟା ଦେଖାମି ଆପଣମାନଙ୍କୁ ବି। ଭୁରି ସିପଲା। ଆମ୍ର ଆଚାର୍, ଆମ୍ ପାପଡ଼ର ଆଚାର୍ ସବୁ ତ ଖାଇଥିବେ। କେବେ ପାଚଲା ଆମ୍କେ ଚୁପାକେ କାଟି କରି, ଶୁଖେଇ କରି, ସେଟାକେ ପାଗି କରି କେବେ ଆଚାର୍ ଖାଇଛନ୍ କେଁ? ଚାଲନ୍, ମୁଇଁ ଆଜି ସେୟାର କରମି ଆପଣମାନଙ୍କର ସାଙ୍ଗେ ସେଟା ଗୁଟେ ରେସିପି। ଆରୁ ରେସିପି କାଣା, ହେନ୍ତା ନର୍ମାଲି ସମସ୍ତେ ହିଁ ବନାସନ୍। ତ ଇନ କିନି ଢୁଙ୍ଗା ଚାଟି ଗୁଟେ ଗୁଟେ ଥିଲା, ଯେନ୍ ଢୁଙ୍ଗା ଚାଟିକେ ମୁଇଁ ଫେର୍ ବେଟି ଦଉଥିନି। ତ ଇନ ଚିନି ପହେଲା ଦେଇଦେନି, ଢେର୍ ସାରା ଚିନି ଆରୁ ଟିକେ ବାଗି ପାଏନ୍, ଟିକେ ମାନେ ହଁ, 1 କପ୍ ଏନ୍ତା ପାଏନ୍ ହେବା। ତାପରେ ଇଟାକେ ଭଲସେ କରି ବିଲବାର୍ ଲାଗି ଛାଡ଼ିଦେମି, ଯେନ୍ତା କି ଇଟା ଟିକେ ଡବକି କରି ବିଲି ଯିବା ବଲ। ତ ମସଲା ପାଉଡର ମୁଇଁ ବନେଇ ସାରିଛେଁ ଅଲରେଡ଼ି। ନୁନ୍ ଆରୁ ଚିନି, ସରି, ଇଟା ମିର୍ଚା ପାଉଡର ଯେନ୍ ଅଛେ, ସେଟାକେ ଅଲଗ୍ ସେ ଆନିଛେଁ, ଆରୁ ବାକି ମସଲା କିନି ମୁଇଁ ବନେଇ ସାରିଛେଁ, ଯେନ୍ଟା କି ଜିରା ପାଉଡର, ଧନିଆ ପାଉଡର, ଆରୁ ସୋରଷୋ, ମେଥି, ତାପରେ ଗୁଟି ମରିଚ୍, ତାପରେ ପାନମୁହୁରି, ଜିରା, ଇ ସବୁ ଜିନିଷ୍କେ ନେଇକରି ଗୁଟେ ମସଲା ପାଉଡର ବନେଇଛେଁ। ସେନ ନୁନ୍ ସାଙ୍ଗେ ତମର ମିର୍ଚା ପାଉଡର ଦେଇକରି ଗୁଟେ କିନାରେ ରଖିଦେଇଛେଁ। ଇନ ଚିନି ବିଲବାଟା ମୁଇଁ ୱେଟ୍ କରିଛେଁ। ଆର୍ ସେ ସାଇଡ୍ରେ କିନି ଦେବ୍ ବାଛୁଥିଲେ, ଦେବ୍, ତାକର୍ ବାପା, ତାକର୍ ମା ଦୁଇ ଜଣ, ତିନ୍ ଜଣ ମିଶିକରି କିନି ବାଛୁଥିଲେ ତାକର୍ ଭେଜା ପୁଟଲ୍, ବାଇଗନ୍, କାଁ କାଣା ଏନ୍ତା ସବୁ। ତ ମୁଇଁ ବି ଲକେ ମୋର୍ କାମ୍ କରୁଛେଁ, ସେମାନେ ବି ତାକର୍ କାମରେ ବ୍ୟସ୍ତ ଅଛନ୍। ତ ଇ ସବୁ ସାମାନ୍ ପତର୍ ଯେନ୍ ଖରାପଟା ମାନେ ନାଇଁ ବାହାରିସି କେଁ ଆମର୍, ଦେଖ ବାପା ବି ଅଛନ୍ ଇ ପାଖେ, ତ ଖରାପଟା ମାନେ ଯେନ୍ ବାହାରିସି କିନି ସେଟା ବାପା ଘରକେ ଦେଇଦେସୁଁ, ପରା ପାଟକେ ଲୋକ୍ ବାକ୍ ମନକେ ଦେଇଦେସୁଁ। ତ ଆଜିଟା କିନି ବାପା କିନି ତାକର୍ ମିତ ଘରକେ ନାଇଁ ଦେମି ବୋଲଛନ୍ ବଲ ତ, ତାକର୍ ଘରେ ବି ସୁଇଟ୍ ଘରେ ଗୁଟେ ବଲ ତ, ଜାଣା ବି ଆମେ ନି ଦେଲେ କିନି ତାକର୍ ବାଟୁ ବି କାଣା କାଣା ଏନ୍ତା ପଠେଇ ଦେସନ୍। ଆମର୍ ଆୟୁ ଅଂଶିକା ଲାଗି ବିସ୍କୁଟ୍ ମାନେ ଆରୁ ମିକ୍ସଚର୍ ମାନେ ଏନ୍ତା ସରଫ ସାବୁନ୍ ଏନ୍ତା ପଠେଇ ଦେସନ୍ ବଲ ତ। ତ ଇନ ତାପରେ ଦେଇଦେଲି, ତାପରେ ମସଲା ପାଉଡର ଦେଇଦେନି। ହେନ ଯଦି ଦେମି ବେଲେ ଘାଣ୍ଟି ନାଇଁ ପାର, ଖରା କେନ୍ତା ଦଉଛେ, ତପତ୍ ଝାଞ୍ଜ ଦେସି, ତ ହେଥିଲାଗି ଉତରାନି। ତାପରେ ଇଟାକେ ମିକ୍ସ କରିଦେମି, ମିକ୍ସ କରି ଟିକେ ବାଗି ଡବକିବାର୍ ଲାଗି ଛାଡ଼ିଦେମି। ତ ଯେନ୍ତା କି ଇଟା ସବୁ ଯେନ୍ ମିକ୍ସ ହେଇଯିବା ବଲ ତ, ଆରୁ ଡବାରେ ଭରି କରି ଖରାରେ ଦେଖିଦେଲେ ଯେନ୍ ବତରର୍ ଖରା କରୁଛେ, ପୁରା ଆରାମସେ ଇଟା ବୁତରି ଯିବା। ଆରୁ ଟିକେ ପାଣିଆ ହିଁ ରଖବେ। ପାଣିଆ ରଖଲେ କାଣା ହେବା, ଇଟା ଯେନ୍ ଶୁଖି ଯାଇଛେ ଖଡ଼ଖଡ଼ା ତେଲ୍ କିନି, ଯେତେବେଲେ ରସ୍ ଭେଦବା ନିକେଁ, ସେତେବେଲେ ବହୁତ ଟେଷ୍ଟି ଲାଗ୍ବା। ତ ବହୁତ ଟେଷ୍ଟି ବନି ବି ଥିଲା ଜିନିଷ କିନି। ତ ଇନ ତାପରେ ଦେବ୍ ସାଙ୍ଗେ ବି ମୁଇଁ କାଣା ଗୁଟେ କଥା ହଉଥିଲି, ମତେ ଠିକ୍ ସେ ସୋର୍ ନାଇଁ ନା। ଆରୁ ଏନ୍ତା ଗୁଟେ ଜିନିଷ୍ ବି କେବେ କେବେ ବନାସି ମୁଇଁ। ଆରୁ ତ ବସ୍ ସରଲା, ଆରୁ ଇନ ମୋର୍ କାମ୍ ବି ସରଲା। ତାପରେ କିନି ଯେନ୍ଟା ବି କେଚରା ଜବଡ଼ା ଥିଲା, ସବୁକେ ଫାପରି ଫୁପରା କରି କେଚରା ଜବଡ଼ା ମନକେ ରାପି ରୁପା ଦେମି ବଲ ତ, ଆରୁ ଇଟା ଉଜା ବନ୍ଧା କରିଦେମି। ତ ବସ୍ ଆଜିର ଦିନଟା କିଛି ମୁଇଁ ଏନ୍ତା ହିଁ ଥିଲା ମୋର୍। ଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ ବଲ ତ, ସକାଳ ଟାଇମ୍ର ନାଇଁ ସେ। ଆପଣମାନଙ୍କର ଦିନ କେନ୍ତା କଟଲା? କାଁଖିର୍ ବି ଏନ୍ଦିସନ୍ ରେ ମୁଇଁ ଖାଇମି, ଆରୁ ଗରମ ଗରମ ଥଣ୍ଡା ଥଣ୍ଡା। ଖାଲି ରସ୍ ଟିକେ ଭେଦଲା ଟୁମଟୁମଲେ ନି, ଏକ ନମ୍ବର। ଖାଇ ଦେଖ। ଭଲ୍ ଲାଗୁଛେ ନା? ଯାହା ବନାସି ସବୁ ଭଲ୍ ହିଁ ଲାଗ୍ସି ମତେ। ପାଏନ୍ ଟିକେ ଭରସି, ଭିଡ଼ିଓଟାକେ ଏଣ୍ଡ କରସି। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ। ସେତେବେଲେ ତକ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ଦେଇଥନ୍। ମୁଇଁ ରହେସି। ହଁ। ହଁ। ତୁମେ ମୋର ଅଇଁଠା କାଏଁ ଖାଏସ? ତମେ କାଏଁ? ମତେ ଭଲ୍ ଲାଗ୍ସି। ବହୁତ ଭଲ୍ ଲାଗ୍ସି। ଶୁଣଲା?